ମୋର୍ ପିଠି ଆର୍ ଛାଲ୍ ଛାଡ଼ି ଗଲାନ। ତୋର୍ ଝି ପୁଅ ହଉନ୍, ତୋତେ ବି ଏନ୍ତା ସାଧବେ। ଓରେ ବୁଢ଼ା ସେ, ଆମର୍ ଗାଁର୍ ବୁଢ଼ୀର୍ ମହୁଲ୍ ଚୁରେଇଛୁ, ମଦ ପିଇମି ବୋଲିକରି। ତୋର୍ ବିଧା ଦେଖୁଛୁ, ତୋର୍ ଥୁତମା ଝଡ଼ି ଯିବା। ହେଟା ମୁଇଁ ମହୁଲ୍ ଟିକେ ରାନ୍ଧି କରି ମଦ୍ ବନାମି ବୋଲୁଥୁନି। ହୁଇ ବୋ, ଏ ଦଦା, ତୋର୍ ବୁଆ ପରେ ସେ ବୁଢ଼ୀର୍ ମହୁଲ୍ ସବୁ ଚୁରେଇ ଆନିଛେ ବୋ। ଏହେ ବୁଆ, କାଁ ବୋଲୁ? ମୋର୍ ବୁଆ ଫେନି ଇଟା ମହୁଲ୍ ଚୁରେ ବସଲାନ। ଏହେ ବୁଆ, ସାରି ଦେଲା ରେ ବୁଆ, ମୋର୍ ବୁଆ, ମୋର୍ ଇଜ୍ଜତ୍କେ ପୁରା ସାରି ଦେଲା। ହେ ପ୍ରଭୁ, ମୋର୍ ବୁଆ ଯଦି ମତେ 20 ଟଙ୍କା ମାଗତା, ମୁଇଁ ଦେତିନ୍ ତାହାକେ ମଦ୍ ପିଇ ଯା ବୋଲି କରି। ହେଲେ ସେ ମହୁଲ୍ ଚୁରେ ଚୁରେ ମୋର୍ ଇଜ୍ଜତ୍ ସବୁ ସାରି ଦେଲାନ। ଏ ବୁଠି, ମୁଇଁ ଯାଉଛେଁ ରେ, ମରମି ଯାଉଛେଁ, ଆର୍ ନି ବାଞ୍ଚେନ, ମୋର୍ ଇଜ୍ଜତ୍ ସରିଗଲା ସବୁ। ପିଏ ପିଏ କରି ମଦୁଆ ମାଙ୍କୁ କଲା ହତାଶ। ଏ ଭଞ୍ଜା, ଇନୁ କାଁ କରୁଛ? କାଁ କର୍ମି ଆର୍ ମାମୁଁ, ଇନୁ ଉଦାସ ହେଇକରି ବଇଛେଁ। ଇଟା ଉଚକି ଉଚକା ହେଇକରି ମରମି କାଁ ବୋଲୁଛେଁ। ଇ ମୁଆ ଭଞ୍ଜା, କାଁ ହେଲା ଯେ ହୋ? କାଁ ହେବା ଆଉ, ମୋର୍ ବୁଆ ମହୁଲ୍ ଚୁରଉଛେ ସବୁନେ। ଗାଁରେ ଆର୍ ମୋର୍ 2 ଟଙ୍କାର ଇଜ୍ଜତ୍ ବି ନିନ, ହେତୁର୍ ଲାଗି ଇନୁ ଆସିକରି କେନ୍ତା କରି ମରମି ବୋଲି ଭାବୁଛେଁ ହୋ ମାମୁଁ। ହେତୁନ୍ ଚିନ୍ତା ନି କର, ମୁଇଁ ଇଟା ବିଷ୍ ଆନିଛେଁ ପରା ତମର୍ ଲାଗି, ନିଅ ପିଇ ଦିଅ ଆର୍ ମରିଯାଅ।